ଯିଏ ଜହ୍ନ ତାରା ଦେଖିଛ, ସେ ଜଲଦି ମରବ। ହଁ। କିଏ କହିଲା? ହେଁ? କିଏ କହିଲା? କିଏ କହିଲା? ମାଲିକା ବଚନ ତ କହୁଛେ, ଆଉ କିଏ କହିଲା? ନାଇଁ ବାବୁ? କାଲି ମାନେ ଜହ୍ନ ତାରା ଦେଖିଛନ୍, କାଲି ଯେନ୍ ଶୁକ୍ର ଗ୍ରହ ଯେନ୍ ଜହ୍ନରେ ଯେନ୍ ଥିଲା, ତ ଇମାନେ ଯିଏ ଯିଏ ଦେଖିଛନ୍ ମରବେ, ମୁଇଁ ବଞ୍ଚିନି 100 ବରଷ। ଆମକେ ଛିଏଁ ବି ନି ହୋ ତୁମେ। ଛିଏଁ ଦେଲି, ଛିଏଁ ଦେଲି, ଛିଏଁ ଦେଲି, ଛିଏଁ ଦେଲି। ଛିଏଁ ବି ନି ହୋ। କାଏଁ ଯେ ଯିଏ ଯିଏ ଦେଖିଛନ୍ କି ନି ତାହାକୁ ଦୋଷ ଲାଗିଛେ, ଆଉ ଯିଏ ଯିଏ ନି ଦେଖି ସେ ବଞ୍ଚିବେ। ମାଲିକା ବଚନ ତ କହୁଛେ, ଯିଏ ଯିଏ ନି ଦେଖି ସେ ବଞ୍ଚିବା, ଯିଏ ଯିଏ ଦେଖିଛନ୍ ସେ ଅଧା ଦିନେ ସରଲା। ତ ମୁଇଁ ନି ଦେଖିବି, ବଞ୍ଚି ଗଲି, ଯାହା ହଉ ଆଉ। ସିନ୍ଦୁର କହି ଯାଇ ମତେ ଆଜି, ତୁମେ ମୋର, ମୁଁ ତୁମ। ଆମର୍ ପରୀକେ ଆଉ ନିନିକେ ଟିଉସନ୍। ତ ପରୀକେ ଜର୍ ଧରିଥିଲା, ବହୁତ କାନ୍ଦୁଥିଲା, ନାଇଁ ଯାଏ, ନାଇଁ ଯାଏ ଟିଉସନ୍ କହିକିରି। ତ ତାର୍ ବାପା ଆଉ ତାର୍ ମା ପିଟୁଥିଲେ। ତ ଆଜ୍ଞା ଗାଏଲ୍ ଦେଲେ ଆଉ ଛୁଆମାନକେ ପିଟବନି କହେଲେ। ତ ମୁଇଁ ନାଇଁ ଯାଏ, ଆଜି ଭଲ୍ ନାଇଁ ଲାଗୁଛେ କହେଲେ, ତାର୍ ବାପା ମା ନାଇଁ ମାନଲେ। ତ କାଏଁ କର୍ମା କହୁନ୍, ଛୁଆମାନଙ୍କର ଏବସେଣ୍ଟ କଲେ ବାପା ମାକେ ହିଁ ଭଲ୍ ନାଇଁ ଲାଗେ। ତ ଏଇଟା କାନ୍ଦୁଛେ, ହାଇ କରିଦେ ଏ, ଆଜି ହାଇ କର। ଆଉ ଏଇଟା ମୁଇଁ ବୁଝାଲି, ମୋର୍ କଥା ମାନସି। ତ ଏଇଟା ମୁଇଁ ନଉ ଛାଡୁଛେଁ ଟିଉସନ୍। ଇସ୍କୁଲରୁ ଆସି, ଇସ୍କୁଲ ଆଜି ନାଇଁ ଯାଇ, ଜର୍ ଧରିଥିଲା। ତ ଏଇଟା ଯାଉଛନ୍ ଦୁହି ଜଣ ଟିଉସନ୍, ଦୁଇ ଜଣ ଯିସନ୍। ବହୁତ କାନ୍ଦଲା, ପୁରା ଡରିଗଲା। ଆଉ ତାର୍ ବାପା ଟିକେ ରାଗିଟା ନା, ଧୁମଟେ ପିଟି ଦେସନ୍, ସେଥିର୍ଲାଗି ଡରିଗଲା। ଆମର ନିନି ପାଠ ପଢ଼ଲେ କାଣା ହେବୁ ନିନି, କହିଦେ ତ? ନର୍ସ ହେବା, ନର୍ସ। ଆମର ନିନି ହେବା ନର୍ସ ପାଠ ପଢ଼ଲେ। ଆଉ ସେଥିର୍ଲାଗି ତ ସବୁବେଲେ କହୁଛୁଁ, ପାଠ ପଢ଼ ଭଲସେ, ଧ୍ୟାନ ଦେଇକିରି ପାଠ ପଢ଼, ଆଉ ନର୍ସ ହେବୁ। ଆଉ ଆମେ ଯେତେବେଲେ ବୁଢ଼ା ବୁଢ଼ୀ ହେମୁ, ସେତେବେଲେ ଆମକେ ସଲାଇନ୍ ଦେବୁ, ଇଞ୍ଜେକ୍ସନ୍ ଦେବୁ କହିକିରି କହୁଛୁଁ। ଆମର୍ ନିନି ହେଥର ପାଠ ପଢ଼ବା ନାଇଁ ନିନି? କହିଦେ। ସୁଦାମ ମାମା କାଁ କହେସନ୍ ତତେ? ମାତା ଗୋ, ମୋର୍ ମାତା ଭଲ୍ ମାତା କହେସନ୍। ତ ସୁଦାମ ମାମାକେ ଟିକେ କହିଦେ, ହାଏ ମାମା, ମୁଇଁ ନର୍ସ ହେବି କହିଦେ ଟିକେ। କହିଦେ ଗୋ। ତ ଚାଲୁନ୍, ମୁଇଁ ଦେଖଉଛେଁ କେନେ ଟିଉସନ୍ ଯିସି ଆମର୍ ପରୀ ଯେ। ଇ ବାଟେ ମୁଇଁ ନାଇଁ ଦେଖି, ତ ସିଏ ମତେ କଢ଼ଉଛେ, ତ ଚାଲୁନ୍ ଫେର୍ ଦେଖମା। ତ ଫ୍ରେଣ୍ଡସ୍, ଦେଖୁନ୍, ଏବେ ଇଟା ଯାଉଛେ ଆମର୍ ପରୀ ଇସ୍କୁଲ, ଆଉ ବହୁତ କାନ୍ଦୁ, ଇସ୍କୁଲ ସରି ଟିଉସନ୍, ଆଉ ବହୁତ କାନ୍ଦୁଥିଲା, ତାକେ ମୁଇଁ ବହୁତ ବୁଝେଇ ବୁଝାକରି ଇଟା ନଉଛେ। ଆଉ ନା ଆମର୍ ଗାଁଟା ବଡ଼୍ ଗାଁଟା, ତ ଆପଣମାନେ ଦେଖି ପାରୁଥିବେ ପୁରା ଭାଉଁରେ, ମୁଇଁ ଥକି ଗଲିନ ଚାଲି ଚାଲିକିରି। ଆଉ ଇଟା ଗୁଟେ ପଡ଼ା, ଇଟା ଉରାମପଡ଼ା କହେସନ୍। ଆମେ ଉରାମପଡ଼ାନେ ଅଛୁଁ ଯେ ଇଟା ପୁରା ବହୁତ ଦୂର୍ ଅଛି ଇ ପଡ଼ାଟା। ତ ଇଟା ଇନେ ଟିଉସନ୍ ପଢ଼ାସି, ଇନେ ସେ ଶିଶୁ ମନ୍ଦିର ମାଷ୍ଟର ଅଛନ୍ ତ, ସେମାନଙ୍କର୍ ଘରକେ ଇଟା ଆସୁଛେ, ତ ଇନେ ପଢ଼ାସନ୍ ଟିଉସନ୍। ଆଉ ନାଇଁ କହୁଛେ, ତମେ ଥିବ ହେଲେ ମୁଇଁ ଯିବି କହୁଛେ। ତ ସେଥିର୍ଲାଗି ମତେ ବି ଯିବାର୍କେ ପଡ଼ଲା ଭିତର୍କେ। ଆଉ ଭିତର୍ ଆଡ଼ୁ କବାଟ୍ ଦେଇ ଦେଇଥିଲେ ନା, ଏମାନେ ଟିକେ ଲେଟ୍ରେ ଗଲେ, ତ ଇଟା ଖୁଲୁଛନ୍ କବାଟ୍। ଆଉ ଏମାନେ ଆସିଛନ୍, ତାର୍ ତରିକା ଜାନିଛନ୍ ସେମାନେ କେନ୍ତା କେନ୍ତା କରି ଭିତର୍କେ ଏଣ୍ଟ୍ରି କରସନ୍ ଯେ। ତାପରେ ଇଟା ଭିତର୍କେ ଆମେ ଏଣ୍ଟ୍ରି କଲୁ। ତାପରେ ସିଆଡ଼ର୍ ଭିତରର୍ କବାଟ୍ ବି ଦେଇ ଦେଇଛନ୍। ଏଟା ତାକର୍ ବାବୁ ଗାଧିକିରି ଇଟା ଖୁଲ କହୁଛନ୍ କବାଟ୍କେ। ତ ମୁଇଁ ତାକେ ବହୁତ ବୁଝେଇ ବୁଝାକିରି, ହଁ, ମୁଇଁ ବସିଛେଁ କହେଲି, ଟିକେ ବି ଜଷ୍ଟ ଗଲି ବସ୍ନି ଭିତରେ, ତ ଟିକେ ତାର୍ ମନ୍ ବୁଝଲା ବେଲେ କିନି ତାପରେ ମୁଇଁ ଭାଗି ଆସ୍ଲି। ଆଉ ଏଇଟା ଏଇ ଛୁଆଟା ଦେଖୁନ୍, ବହୁତ କ୍ୟୁଟ୍ ଛୁଆ। ଏଇ ଛୁଆ ନା ତାକର୍ ବଡ଼୍ ନାନୀର ଏଇଟା ପୁଅ, ମାନେ କଟକରେ ରହେସନ୍ ଆଉ ବହୁତ କଟକିଆ କଥା ହିଁ କହେସନ୍। ଆଣ୍ଟି, ଆଣ୍ଟି, ବସ, ବସ, ବସ କହିକିରି ଏଇଟା ମତେ ଜୁହାର କଲେ। ତ ବହୁତ ସୁନ୍ଦର, ଏତ୍କି ସାନ୍ ବେଲୁ ଯଦି ଏତ୍କି ସଂସ୍କାର, ଏତ୍କି ମାନେ ଇଏ ଜାନୁଛନ୍, ତ ବଡ଼୍ ହେଲେ କେନ୍ତି ନାଇଁ ହେବେ, ଗୁଟେ ଭଲ୍ ମଣିଷଟେ ହେବେ। ତ ମତେ ବହୁତ ବଢ଼ିଆ ଲାଗଲା, କ୍ୟୁଟ୍ ଛୁଆଟେ। ଆଉ ଏଇଟା ଆମର୍ ପରୀ ଏନେ ଟିଉସନ୍, ବହୁତ ଛୁଆ ଟିଉସନ୍ ପଢ଼ାସନ୍। ଆଉ ଇମାନେ ଶିଶୁ ମନ୍ଦିରର ମାଷ୍ଟ୍ରେନ୍ ଅଛନ୍ ତ, ତାକର୍ ସମସ୍ତେ ଚାକିରି, ତାକର୍ ମା ବି ନର୍ସ ହେଇଛନ୍, ତାକର୍ ନାନୀ ବି ନର୍ସ ହେଇଛନ୍, ତ ଆଉ ଗୁଟେ ବି ଲ୍ୟାମ୍ପ ନେ କାଣା ଗୁଟେ ହେଇଛନ୍, ସେକ୍ରେଟାରୀ ନା କାଣା ଗୁଟେ ହେଇଛନ୍, ତ ଇମାନେ ବି ଶିଶୁ ମନ୍ଦିରରେ ପାଇଛନ୍। ତ ତାକର୍ ସମସ୍ତେ ଚାକିରି, ତାକର୍ ବାବୁ ଗୁଟେ, ତିନିଟା ଟୁକେଲ୍, ଗୁଟେ ପୁଅ, ସେମାନେ ବି ଚାକିରି କରବେ, କିଛି କିଛିରେ ପକେଇଛନ୍। ଆଉ ଏଇ ଛୁଆଟା ବହୁତ ମତେ ବସ, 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 ବସ କହୁଥିଲେ। ତ ମୁଇଁ ଲାଷ୍ଟ ହେଥିରେ ମୁଇଁ ଶିବାନୀ ପରୀକେ କହିଲି ଯେ, ପରୀ, ମୁଇଁ ଟିକେ ଆସୁଛେଁ, ହାଁ, ମୁଇଁ ତ ଟିକେ ଭଣ୍ଟାରୁ ଆସୁଛେଁ କହିଲି। ଆଉ ଏଇଟା ମୁଇଁ ତାକେ ଠକି ଠୁକା କରି ଏଇଟା ପଲେଇ ଆସିଲି। ଆଉ ସାଙ୍ଗେ ବସିଥିଲେ ତ ନାଇଁ ବି ପଢ଼େ ନା। ମୁଇଁ ଛାଡ଼ିକିରି ପଲେଇ ଆଇଛି ପରୀକେ, ଆଉ ବାଟେ ବସିଛେ କହିଛେ, ଆଉ ଲୁକିକିରି ପଲେଇ ଆସିଛେ। କାନ୍ଦବା କି କେନ୍ତା କି ଜାନେ। କେତେବେଲେ ଯାଏ ଜୁଗମି? 6 ବଜେ ତକ୍ ନା, ତାକର୍ ଟିଉସନ୍ ଅଛେ 6 ବଜେରୁ, ତାପରେ ଛୁଟି ହେବା। ଆଉ ଛୁଆମାନେ ପଢ଼ୁଥିଲା ବେଲେ ମା ବାପା ମଝିରେ ନାଇଁ ରହେବାର୍ କଥା, ସେଥିର୍ଲାଗି ପଲେଇ ଆସ୍ଲି ମୁଇଁ। ତାକେ ବାଟେ ବସିଛେ କହିଲି ଆଉ ଠକିକିରି ପଲେଇ ଆସିଛେ। ତ ମତେ ଥକା ଲାଗିଗଲାନ ପୁରା। ଆମର୍ ଗାଁ ବଢ଼େଟେ ଗାଁ, ସେଥିର୍ଲାଗି ଚାଲବାର୍ ଲାଗି ନା ସିଆଡ଼ୁ ଗଲି, ସିଆଡ଼ୁ କିରି, ସିଆଡ଼ୁ କିରି, ସିଆଡ଼ୁ କିରି କେନ୍ତି କିନ୍ଦ୍ରି କୁନ୍ଦ୍ରା କିରା ପଲେଇ ଆଇଲି। ତ ଠିକ୍ ଅଛେ, ଚାଲୁନ୍ ଫେର୍ ଘର୍ ଯାଇକିରି ଆପଣଙ୍କର ସାଙ୍ଗେ କଥା ଲାଗୁଛେ। ତ ଫ୍ରେଣ୍ଡ, ଆମେ ଯାଉଛୁ ଛୁଆ ଖେଲେଇ। ବୁଲେ, ବୁଲେ, ଭଲ ବୁଲେ। ଖେଦି ଦେଲେ ଆମକେ ଘରୁ। ତ ଆମେ ଯାଉଛୁ ଛୁଆ ଖେଲେଇ, ଛୁଆ ଖେଲାଲେ ଯେ ଦେବେ ଆମକେ ଭାତ ଖାଇବାକେ। ଆମର ରାମନବମୀ ପଲେଇ ଆଇଲା, ବଜରଙ୍ଗ ବଲିର ତାକର ପୂଜା। ନାନୀ ଘର ମିଟୁ ଦେଖାମି, କେନ୍ତା ପଢ଼ସି ମିଟୁ ଦେଖିବେ ଆପଣମାନେ। ଘର ଗଲେ ହେଥିଲାଗି ତ କାନ୍ଦୁଛେ ପେଁ, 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 ପେଁ କରିକି। କାନ୍ଦଲେ କାଁ କରବି, ମୁଇଁ କହିଲି ଫୁଲକା କି ଭାଜିକି ରଖିଦେଇଥିସି ଯେ, ଆରେ କେତେ ଖନା ବି ସୋମବାର ଦିନ। ଦେଖ, ତାର ମା ନିକେ ଆଇଲା, ତାର ପୁରା ସେ କାଁ ମା କହେସନ୍ କି ହେଟା? ଗହଦୁଛେ, ଧୁଇ ଧୁଆ ନିଆ ଏଇଟା ଉଠୁଛେ। ଭଲ୍ ଭଲ୍ ବେ ବୋଲଛି, ହଁ। ବନ୍ଧା ବନ୍ଧି ବି ନିଆ କରେ। ବେଲେ ପିଲା ଏଖେନ୍ ଯିମା ବିହା। ଏ ମିଟୁ। ମୁଇଁ କହିଲି, ବେଟା, ଏଖେନ୍ ନି ଯାଅ। ଏ ଚାବି ଦେବ। ଏ ମିଟୁ। ଦେଖ, ଏଟା ନାନୀ ଘର ମିଟୁ। ମିଟୁ। ବେଲେ ତୋତେ ଗୁରସ୍ ଗୁରସା ଧରିକରି ଆନି ଛାଡ଼ିଛନ୍ କେଁ? ହେଲେ ଇ ବୁତା କିଏ କରବା? ନି ଗୋ, ଆମେ ବି ଆଇଛୁ। ଏ ନାନୀ ଘର ବାଛୁରକେ ଦେଖେଇ ଦେ, ବାଛୁର ଦେଖେଇ ଦେ। ନାନୀ, ଏଟା ହେବେ ହେଲା କି? ବାଛୁରକେ ବାଛି। ହେଟା ଶିବରାତ୍ରି ଦିନ ପକାଲା ଯେ ଭାଗିଥିଲି। ହେ ନାଇଁ। ହଁ। ବାଛି ଏ। ଧର ତମର ଗୁରସ୍। ମୁଇଁ ଅସ୍କଟ ଅଛେଁ ହେଟି ମୋଡ଼ା। ଜୁତା କିନି? ବଟି ଗୁଟେ ପାରି ଦିଅ ନା, ବଟି ଗୋଟେ। ବନ୍ଧା ବି ବୋଲୁଛେଁ, ଧର ଟିକେ, ବନ୍ଧେଇ ଦେସି ଆଉ ମୋଡ଼ାମା। ଧର, ଧୁଇ ଧୁଆ ଟିକେ ଦେସି। ତ ନାନୀ ଘର ମିଟୁ, ମିଟୁ। କୁରୁ କୁରୁ। ଏ ମିଟୁ। ଆଉ ନାନୀ ଘର ବାଛୁର ହେଇଛେ ଦେଖ। ଏଇଟା ନାନୀ ପୁରା। ଆଉ ଡାଲିମ୍ ଫଲିଛେ ନାନୀ ଘର, କେତେ ତୁଡ଼େ ଦେଖୁ ଡାଲିମ୍ ଫଲିଛେ। ତୁଲ କାଏଁ ଗୋ? ଇନେ ଯେନ୍ ଥିଲାଟା ବଢ଼ିଆ ହେଇଥିତା କି? ଗଜି ବାବା, ଏବେ ଯେ ଯେତ୍କି ଫାଟିଥିଲା କରି ଚାରିଟା ଫୁଲିବ। ଆମକେ ଆନି ଦେବା ଗୁଟେ ନି ଆକେ। ତାରା ଏନ୍ତା ଜନ୍ ଏନ୍ତା ଥିଲା, ହେଁ? ଏନ୍ତା ସେ ଅମୃତ ଚିହ୍ନା ଏନ୍ତା, ହେଁ? ଆଉ ତାର୍ ତଲେ ଗୁଟେ ପୁରା ଷ୍ଟାର ଏନ୍ତା ବିନ୍ଦୁ ଏନ୍ତା ଥିଲା। ହଁ, ବେଲେ କାଲି ବହୁତ ଲୋକ୍ ଦେଖିଛନ୍, ଷ୍ଟାଟସ୍ ମାନେ ବି ଦେଇଛନ୍। ତ ଆଜି ଭିଡିଓ ଛାଡ଼ିଛେ ଯେ ଯିଏ ଯିଏ ଦେଖିଛନ୍ ସେଟା ଅଶୁଭ ଆଏ କହିକିରି। ଦେଖିଛନ୍, ଯାହା ବି ହଉ। ତମେ ନି ଦେଖି, ଆମେ ଦେଖିଛୁ। ଜିନିଷ୍ କେ ନି ଅନ୍ଦାଜ କରି, କାଏଁ କେ ଦେଖି? ହେଲେ ଯିଏ ଜନ୍ ତାରା ଦେଖିଛ, ସେ ଜଲଦି ମରବ। ହଁ। କିଏ କହେଲା? ହେଁ? କିଏ କହେଲା? କିଏ କହେଲା? ମାଲିକା ବଚନ ତ କହୁଛେ, ଆଉ କିଏ କହେଲା? ନାଇଁ ବାବୁ? କାଲି ମାନେ ଜନ୍ ତାରା ଦେଖିଛନ୍, କାଲି ଯେନ୍ ଶୁକ୍ର ଗ୍ରହ ଯେନ୍ ଜନ୍ ରେ ଯେନ୍ ଥିଲା, ତ ଇମାନେ ଯିଏ ଯିଏ ଦେଖିଛନ୍ ମରବେ, ମୁଇଁ ବଞ୍ଚନି 100 ବରଷ। ଆମକେ ଛିଏଁ ବି ନି ହୋ ତୁମେ। ଛିଏଁ ବି ନି ହୋ। କାଏଁ ଯେ ଯିଏ ଯିଏ ଦେଖିଛନ୍ କିନି ତାହାକୁ ଦୋଷ ଲାଗିଛେ, ଆଉ ଯିଏ ଯିଏ ନି ଦେଖି ସେ ବଞ୍ଚବେ। ମାଲିକା ବଚନ ତ କହୁଛେ, ଯିଏ ଯିଏ ନି ଦେଖି ସେ ବଞ୍ଚବା, ଯିଏ ଯିଏ ଦେଖିଛନ୍ ସେ ଅଧା ଦିନେ ସରଲା। ତ ମୁଇଁ ନି ଦେଖି ବି ବଞ୍ଚି ଗଲି, ଯାହା ହଉ। ଅରିଜିନାଲ ତ ଆଠଲା ମାଏ, ଆଉ ଆମେ ମାନେ ହଉଛୁ ତ ଡୁପ୍ଲିକେଟ୍ ମା। ଡୁପ୍ଲିକେଟ୍ ମା, ଇଟା ଅରିଜିନାଲ ମା। ଦେଖୁଛ, ଇ ଛୁଆ ମୋର୍ ନେ ନି ରହେଲା, ତାର୍ ମା ନେ ନି ରହେଲା, ଇନା ଲାଗି କି ପଡ଼ିସି ଦେଲା। ବଢ଼ିଆ ଜାନିଛ ମାଇ, ତମେ ମୁରୁଖ ଛୁଆ। ନାନୀ କାଲି ବିହାଘର ଯିବେ, ଫେର୍ ହଇରାଣ କରବା ଆମକେ। ବୁତା କରବି। ଛୁ ଗୋ। ଆମେ ପିଉଥିଲୁ ଯେ କାଁ ହେଲା ଗୋ? ଚୁଏସ୍। ବାବୁ, ଚୁଏସ୍। ଦିନେ ଗରମ ଝା ତମର କାକାର ସାଙ୍ଗେ ଏନ୍ତା ଚୁଏସ୍ କରୁଥିଲୁ, ଆନି ଢୁକଲି। କାଁ ହେଲା, କାଁ ହେଲା? ତମର କାକା ସାଙ୍ଗେ ଏନ୍ତା ଭିଡିଓ ବନଉଥିଲି, ଚୁଏସ୍ କରୁଥିଲି ଗରମ ଚା। ଛିଟକି ଗଲା। ଲେ, ଗୋଟେ ନୂଆଟା ବଲଟେ ଏକା ଦେ। ଏ ନୂଆଟା ବୋଲେ କେଁ? ହଁ, ହେଠି ପୁଛି ପୁଛି ଦେଖୁଛ କି? ମତେ ପୁଛାନି। କେନ୍ତା ଗୋ? ହେନ୍ତା ପରେ ସବୁ ପୁଛି ପୁଛି କରି କପଡ଼ା ଗୁଡ଼ାକେ ଫେକି ଦେସି ଗୋ। ବୋଲେ ରାଗବ କି? ନୂଆଟା କାଜେ। ହଁ। ଆଉ ଅଛି ଏନ୍ତାଟା। ନି ଯେ କୀର୍ତ୍ତନ ଥି ଦେଇଥିଲେ ଇଏ ପାର୍ଟି। ନି, ହେଟା ନୁହେଁ, ହେଟା हमर ଘର। ମୁଇଁ ନି ଜାନି ଗଲେ ଯେ ହେ ଟିକେ 400 ଭିତରେ ଆନିଛନ୍ ବେଲେ। ନାଇଁ, ନାଇଁ, ପାରାୟଣ ଯିମା, ଆମର ଗାଁରେ ପାରାୟଣ ହେବା। ଦେଖ। 3 ଦିନ। ଅଜିତ ଦାସ ଆଉଛେ। କେବେ ଯିବା? ଏ ଗୋ, ବଢ଼ିଆ ଲାଗ୍ସି। 150, 300 ଟଙ୍କା ତ ନେବା। ପିଠେ ଆଇବା ଯିବା 600। ଆଇବାର ଯିବା 600 ଟଙ୍କା। ଗାଡ଼ି ଭଡ଼ା। 1500 ଟଙ୍କା ହେଲା ତ। ହେଲା। ଯିମା ଦେଖମା, ମୁଇଁ ବି ନି ରହେ, ପଲେଇ ଆସି। କାଁ କହେବେ ଯେ କିରା? କାଁ କହେବେ? ଦେଖିଆ ମା, ଏଇଟା ଗୁଟେ ଟାଇମ୍ ଏ, ମାନେ ବହୁତ ଲୋକ୍ ହେବେ। ମନ୍ଦିର ପ୍ରତିଷ୍ଠା ହଉଛେ ନା, ବଜରଙ୍ଗ ବଲି ପ୍ରତିଷ୍ଠା। କେନେ? ପଞ୍ଚାୟତ ନେ। ପଞ୍ଚାୟତ ନେ ବଜରଙ୍ଗ ବଲି। ତ ନାନୀ ଘରେ ଆମେ ଆଜି କୁନୁଆ ହେଇଛୁଁ, ନାନୀ ଘରେ ଆସିଛୁଁ। ଆଉ ନାନୀ ଦେଇଛନ୍ ଚାହା। ଆଉ କାହା କାହାକେ ଲାଲି ଚାହା ପସନ୍ଦ ତ ପ୍ଲିଜ୍ ଆସୁନ୍, ଏନ୍ଜୟ କରବେ ଆମର୍ ସାଙ୍ଗେ ବି। ଆଉ ସିଆଡ଼େ ବସିଛନ୍ ଆମର୍ ଗୁଣମତୀ ପୁଅ। ବେସ୍ ବେସ୍ ହେଲା ଯେ। ବେସ୍ ବେସ୍ ହେଲା ଯେ। ତ ଫ୍ରେଣ୍ଡସ୍, ଦେଖୁନ୍ ଆମର୍ ଶିବାନୀ ସାଜିଛି। କଣ? କନ୍ୟା ରାନୀ, ଦୁଲ୍ହନ ରାନୀ। ହାୟ ହାୟ ତୋର ମେହେନ୍ଦି, ମେହେନ୍ଦି ଗୁରିୟାର ମେହେନ୍ଦି, କାଲା କାଜଲ ସାଙ୍ଗେ ଲଗେଇଛୁ ଯେ ଲାଲ ବିନ୍ଦି, ହାୟ ରେ ଲାଲ ବିନ୍ଦି। ଦେଖ, ଆମର୍ ଶିବାନୀ ସାଜିଛେ ବହୁ ରାନୀ, ମାନେ प्यारी सी प्यारी सी ବହୁ ରାନୀ, ମାନେ ଗୁଟେ ସୁନ୍ଦର ସା ଗୁଡ଼ିଆ ବହୁ ରାନୀ ସାଜିଛେ। ତ କେନ୍ତି ଦିଶୁଛେ ଦେଖୁନ୍। ଆଉ ସୋ କ୍ୟୁଟ୍ ଦିଶୁଛେ, ମସ୍ତ ଦିଶୁଛେ। ଶିବାନୀ, ଇଆଡ଼େ ଟିକେ ଦେଖ। ଇଆଡ଼େ ଟିକେ ଦେଖ। ତ ଫ୍ରେଣ୍ଡସ୍, ଦେଖୁନ୍, ଇନେ ଆମର୍ ବହୁ ରାନୀ ବାହାରି ଗଲା, ନୂଆ ନୂଆ କ୍ୟୁଟି କ୍ୟୁଟି ଦୁଲ୍ହନ ରାନୀ। ତ ଚାଲୁନ୍, ତାକର୍ ସାଙ୍ଗେ ସିଧା ସଲଖ ଟିକେ କଥା ଲାଗମା, ଆମର୍ ନ୍ୟୁ ଦୁଲ୍ହନ ବହୁ ରାନୀ ଗୁଡ଼ିଆ ରାନୀ ସାଙ୍ଗେ ଟିକେ।